ମା ସମଲେଇ। ଆଜି ଥିଲା ନୂଆଖାଇ, ଆମେ ସଭେ ନୂଆ ଖାଇନୁ, ସଭେ ନୂଆ ଖାଇ ସାରନୁ, ବୁଲି ବୁଲା ଗନୁ, ନୂଆଖାଇ ଜୁହାର ସବକେ କନୁ, ଗଣେଶ ମଣ୍ଡପ ଆଡ଼େ ଗନୁ, ବୁଲି ବୁଲା କିନା ଏନୁ। ଆରୁ ଆପଣମାନକେ ମୁଇଁ ସେୟାର କରମି ମୋର୍ ନୂଆଖାଇ ଆମେ କେନ୍ତା ଖାଏନୁ। ଇଟା ମୋର୍ ଶାଶ୍ ଘରେ 2 ନମ୍ବର ବରସ୍ ଏ। ପହେଲା ଥର ନୂଆ ଖାଇଥିନୁ, ସେକେଣ୍ଡ ଟାଇମ୍ ଇଟା ନୂଆ ଖାଇଛୁଁ। ଆଉ ଆପଣମାନକେ ଦେଖାମି, ତ ଭିଡ଼ିଓଟା ଷ୍ଟାର୍ଟ କରିଦେମା। ଆଉ ଯଦି ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, ସବସ୍କ୍ରାଇବ୍ ଆର୍ ସାଙ୍ଗମାନକେ ଟିକେ ସେୟାର କରିଦେବ ବହୁତ ମାତ୍ରାରେ। ତ ଚାଲୁନ୍ ଷ୍ଟାର୍ଟ କରିଦେମା। ନୂଆଖାଇ ପ୍ରୋଗ୍ରାମ ଷ୍ଟାର୍ଟ ହେଇଯାଏସି। ସକାଲୁ ଉଠିକିନା ଗଧା ପଧା କରିକିନା ରନ୍ଧା ବଢ଼ା ଷ୍ଟାର୍ଟ। ଇଟା ଆମିଲ୍ ତୁନ୍ ଦେଖୁନ୍, ସଭେ ମିଶିକିନା ରାନ୍ଧନୁ। ମୋର୍ ଶାଶ୍ ମାନେ ଚାରିଟା, ଆଉ ଆମେ ତିନି ଦେହେରେନ୍ ଜେଠାନ୍। ଆଉ ଇଟା ଭଜା ଦେଖୁନ୍, ମିକ୍ସ ଭଜା ଏ, ଝୁନଗା, ଆଲୁ, କୋକଡ଼ୋ, ଆଉ କାଣା ପଡ଼ିଥିଲା, କଦଲୀ ଟିକେ ପଡ଼ିଥିଲା, ଏନ୍ତା କାଣା କାଣା ଟିକେ ମିଶିଥିନୁ। ଆଉ ଆମିଲ୍ ତୁନ୍ ରାନ୍ଧିଥିନୁ, ଦେଲ୍ ରାନ୍ଧିଥିନୁ, ଭଜା କରିଥିନୁ, ଚନା ଆଲୁ ତରକାରୀ କରିଥିନୁ। ଆଉ ପିଠା ମଡ଼ା ଯେନ୍ଟା କରସନ୍ କରିଥିନୁ। ପିଠା ମଡ଼ା ଜହ ଆଇଟମ୍ ନାଇଁ କରିଥି ହେନ୍ତା ତ, ବେଲେ ପାଞ୍ଚ ଛଅ ପ୍ରକାର କରିଥିନୁ। ଆଉ ଇଟା ପୂଜା ଷ୍ଟାର୍ଟ ହେଲା, ରନ୍ଧା ବଢ଼ା ସରିଲା ପରେ ପୂଜା ଷ୍ଟାର୍ଟ କନୁ। ମୋର୍ ଶାଶ୍ ଆଗରୁ ପୂଜା କରିଥିଲେ ନ ହେନ୍ତା। ଆଉ ଇଟା ନୂଆ ଖାଇବାର୍ ଆଗରୁ ମୁଇଁ ପୂଜା କଲି। ମୁଇଁ ବି ସବୁଦିନ ପୂଜା କରସିଁ, ବାକି ହେଦିନ ନାଇଁ କରିନ। ମୁଇଁ ଡେରିରେ ଟିକେ ଉଠିଲି ଯେ ମୋର୍ ଶାଶ୍ କରିଦେଇଥିଲେ ପୂଜା। ଇଟା ଦୀପଟେ ପହେଲା ଜଲାଲି, ତାପରେ ସମସ୍ତଙ୍କୁ ସିନ୍ଦୁର, ଟିକା, ଫୁଲ୍ ମଖାମି। ଆଉ ତାପରେ ଇଟା ମୋର୍ ବଡ଼୍ ଶାଶ୍ ଏ, ସମସ୍ତଙ୍କେ ଇଟା ନୂଆ ଦଉଛନ୍। ନୂଆ ବେଲେ ଖିରିରେ ନୂଆ ପକା ହେଇଛେ। ଖିରିରେ ନୂଆ ପକା ହେଇଛେ ବେଲେ ଖିରି ରାନ୍ଧସନ୍, ହେତିରେ ନୂଆ ମିଶାସନ୍, ନୂଆ ଧାନ୍କେ ଭାଜସନ୍, କୁଟସନ୍, ପାଛ୍ରିସନ୍ ଆରୁ ଦେସନ୍। କିଏ କେନ୍ତା ଖାଏସି, ଅଧା ଲୋକ୍ ଖାଲି ନୂଆକେ ଖାଏସନ୍, ନୂଆକେ ଗୁଣ୍ ବେଲେ ନୂଆ ଧାନ୍କେ ଗୁଣ୍ କରିସନ୍ ଆର୍ ବି ଖାଏସନ୍। ଆଉ ଅଧା ଲୋକ୍ ଏନ୍ତା ଖିରିରେ ମିଶାସନ୍, ଅଧା ଲୋକ୍ ନୂଆ ଧାନ୍ରେ ପିଠାପଣା ମିଶାସନ୍, ମହୁ, ଦହି, ଗୋରସ୍, ଏନ୍ତା ଇଲାଚି, ଲବଙ୍ଗ ବି ମିଶାସନ୍। ଯିଏ ଯେନ୍ତା ଖାଏସି, ଯାହାର୍ ମନ୍। ଆଉ ପିଠାପଣା ଇଟା ଦେଖିଦଉନ୍, ମଡ଼ା ପିଠା, ଗୁଞ୍ଜକୁଲି କରିଥିନୁ, ଆଉ ହେନ୍ତା କାଣା କାଣା ଛଅ ପ୍ରକାରର କରିଥିନୁ। ଆଉ ସମସ୍ତଙ୍କେ ସିନ୍ଦୁର ମଖାମି ଫାଷ୍ଟ। ସିନ୍ଦୁର ମଖାଲା ପରେ ପହେଲା ପିଠା ମଡ଼ା ଖାଏସୁଁ, ତାପରେ ଭାତ୍ ବଢ଼ା ହେସି, ଏକା ସାଙ୍ଗେ ଏକା ଖାଇଦେସୁଁ। ଆଉ ଇ ବର୍ଷ ନୂଆଖି ଲଗନ୍ ତ 11 ବଜେରୁ, 10 ବଜେରୁ ବୋଧେ ଷ୍ଟାର୍ଟ ଥିଲା, 10-11 ବଜେ ଷ୍ଟାର୍ଟ ଥିଲା। ଆମେ ବି ହେନ୍ତା 11 ବଜେ ଏକା ଷ୍ଟାର୍ଟ କନୁ। ଇଟା ମୋର୍ ବୁଢ଼ୀ ନାନୀ ଏ, ଗୁଟେ ନ ଅଛନ୍ ଏବେ। ଆଉ ଇଟା ମୋର୍ ସବକର୍ନୁ ବଡ଼୍ ଶାଶ୍, ଯେନ୍ଟା ଆପଣକେ ତ କହିଥିଲି। ଆପଣମାନକର୍ ଆଡ଼େ ବି କେନ୍ତା ନୂଆ ଖାଏସନ୍ ଯେ ସବୁ ବତାବେ, କମେଣ୍ଟ କରବେ, କେତେ ପ୍ରକାରର ପିଠା ଖାଏସନ୍। ଆଉ ନୂଆକେ କୁରେ ପତରରେ ଏକା ଖାଏସନ୍। କିଏ କେନ୍ତା, କିଏ ହାତେ ବି ଖାଏସି, କିଏ କୁରେ ପତରରେ ବି ଖାଏସି, ସବୁଆଡ଼େ ଅଲଗା ଅଲଗା ଥିସନ୍। ଆଉ ଇ ଯେନ୍ ବାବୁଟେ ଦେଖୁଛନ୍ ନ, ଇଟାକେ 3 ମାସ୍ ହେଇଛେ। ଘରର୍ ନୂଆ ମେହମାନ, ପହେଲା କରି ଇଟା ନୂଆ ଖାଏବା ସେ। ହେଟା ବି ଦେଖାମି କେନ୍ତା, ହେତାର୍ ଲାଗି ଗୁଟେ ଏକ୍ସଟ୍ରା ଅଛେ। ଆଉ ଇଟା ମୋର୍ ସାନ୍ ଶାଶ୍, ଯେନ୍ ଛୁଆକେ ଧରିଛନ୍, ହେଟା ମୋର୍ ବଡ଼୍, ବେଲେ ମୋର୍ ନିଜର୍ ଶାଶ୍ ଯେନ୍ଟା। ଆଉ ଗୁଟେ ବି ବଡ଼୍ ଶାଶ୍ ଥିଲେ। ଇଟା ମୋର୍ ଦେରେନ୍ଟେ, ମୋର୍ ତଲର୍ଟା ହେବା ବୋଧେ, ହଁ, ମୋର୍ ତଲର୍ଟା ଏ। ଆଉ ଇଟା ଗୁଟେ ବି ମୋର୍ ଦେରେନ୍ ଏ। ଆମେ ତିନି ଜଣ ଇଟା କେତେ ମାସର୍ ଆଗ୍ ପଛ୍ ମ୍ୟାରେଜ୍ ହେଇଥିନୁ। ଇଟା ମୋର୍ ନଣନ୍ଦ ଗୁଟେ, ଦେଖବେ, ତାକେ ବି ସିନ୍ଦୁର ମାଖି ଦଉଛେଁ। ସବକେ ସିନ୍ଦୁର ମଖା ସରଲା ପରେ ନୂଆଖିଆ ଷ୍ଟାର୍ଟ ହେବା। ପହେଲା ଭଗବାନକେ ଚଢ଼ା ହେସି, ସବୁ ଟିକେ ଟିକେ ବାହାର୍ କରସନ୍, ଭଗବାନର ନାଁରେ ଦେସନ୍। ତାପରେ ଫେର୍ ପେନ୍ ଛଡ଼ାସନ୍, ବେଲେ ପେନ୍ ଛଡ଼େଇକିନା ସମସ୍ତଙ୍କେ ଭଗବାନର ନାଁ ଦେସନ୍। ଏବେ ଦେଖୁନ୍, ଇତାକେ ହେଟା ଖୁଆ ହେବା। ଇତାର୍ ଫାଷ୍ଟ ନୂଆ ବେଲେ ସବେ, ସେ ତ କେବେ ନାଇଁ ଖେଇଥେ ଭାତ୍, ଖାଲି ଗୋରସ୍ ଏକା ପିଇଥିଲା। ବେଲେ ପହେଲା କରି ନୂଆ ଖାଇବା ବେଲେ ଟିକେ ଟିକେ ସମସ୍ତେ ଚଟାଲୁ। ଚଟାଲା ପରେ ଗିଫ୍ଟ ମାନେ ଟିକେ ଟିକେ ଦେସନ୍, ପଇସା ପତର୍ ଯେନ୍ଟା ଦେବାର୍ କଥା। ଇଟା ମୋର୍ ଶଶୁର୍ ଏ, ଇଆଡ଼ର୍ଟା ମୋର୍ ବଡ଼୍ ଶଶୁର୍, ଆର୍ ଇଟା ମୋର୍ କାକା ଶଶୁର୍ ଯେନ୍ଟା। ଦେଖୁନ୍, ଆଉ ଇଟା ମୋର୍ ହଜବେଣ୍ଡ। ପତି ଦେବ, ଯେନ୍ଟା କି ସେ ଉଲ୍ଟିଆ ଧରିଥିଲେ ଯେ ଫେର୍ ଚେଞ୍ଜ କରି ମଗାଲେ। ଦୁଇ ଦୁଇ ଥର ଖୁଏନୁ। ଏତେ ଲୋକ୍ ଖୁଆଲା ବେଲେ ବି ଛୁଆ ନି କନ୍ଦା ବୋବା କିଛି ନାଇଁ କରି, ତାର୍ ଗୋଦିରୁ ସେ ତାର୍ ଗୋଦିକେ ଯଉଥିଲା ବି। ଇଟା ତାର୍ ବାପା ଏ। ମିଠା ମିଠା ଲାଗୁଥିଲା କି କେନ୍ତା, ସେ ପହେଲା କରି ଖେଲା ଯେ ପୁରା କାପୁଲ କାପୁଲ କିନା ଚାଟି ଦିଏ ମଜା ସେ, କାନ୍ଦି ବି ନେଇ କି କିଛି ବି ନେଇ, ମସ୍ତ ଯେତେ ଥର ଚଣ୍ଟାଲେ ବି ଏନ୍ତା ଚାଟି ଦିଏ। ଆଉ ବଢ଼ିଆ ଲାଗୁଥିଲା ନୂଆଖାଇ। ଆଉ ହେଟା ଇଟା ତାଙ୍କର୍ କକା ଦୁଇ ଜଣ, ସେମାନେ ବି ନୂଆ ଖୁଆବେ ଇଟା। ତାପରେ ଇଛନ୍ ଆମର୍ ଲେଡିଜ୍ ମାନକର୍ ବାରି ଆଏବା, ଆପଣମାନଙ୍କୁ ଦେଖାମି। ସେ ଛୁଆ ଟୋଟାଲି ବି ନାଇଁ କାନ୍ଦୁଥେ ଯେ ହେଥିର୍ କାଜେ ଭଲ୍ ଲାଗଲା। ଛୁଆମାନେ ଟିକେ କାନ୍ଦଲେ ଟିକେ ଅଲଗା ଲାଗ୍ସି ନା। ପୁରା ଶାନ୍ତି ବାତାବରଣରେ ଥିଲା, ନାଇଁ କନ୍ଦା ବୋବା କିଛି ନାଇଁ କରି, ଖାଲି ଚାଟି ଦଉଥାଏ ଯେତେ ଥର ଚଟାଲେ ବି, ହେଥିର୍ କାଜେ ମଜା ଲାଗୁଥିଲା ବି। ସମସ୍ତେ କଥା ବି ହେଟା ହଉଥିନୁ। ଆଉ ଇଟା ମୋର୍ ଶାଶ୍ ଖୁଆବେ ଏବେ, ହେଟା ତାକେ ଖୁଆଲେ ହେଲେ ଖାଇଦେଲା ସେ ବି। ଆଉ ଏବେ ମୋର୍ ହେଟା ସାନ୍ ଶାଶ୍, ଏଇଟା ବଡ଼୍ ଶାଶ୍ ପହେଲା ଖୁଆବେ, ଆଉ ଗୁଟେ ବଡ଼୍ ଶାଶ୍ ଯେନ୍ ଛୁଆ ଧରିଛନ୍ ହେଟା ପହେଲାଟା, ତାପରେ ଇ ଶାଶ୍ ହେ, ତାପରେ ଦୁଇ ନମ୍ବର୍ ଇଟା, ତାପରେ ତିନ୍ ନମ୍ବର୍ ମୋର୍ ଶାଶ୍, ଚାର୍ ନମ୍ବର୍ ସୁରୁମା ଯେନ୍ଟା ବଲସୁଁ, ସାନ୍ଟା ସବକର୍ନୁ। ଆଉ ଗୁଟେ ବି ଅଛନ୍, ସେମାନେ ତାଙ୍କର୍ ହେନ ଖାଏଲେ ମିଶିକିନା, ଆମେ ଇନ ଖାଏନୁ। ସବେ ଅଲଗା ଅଲଗା, କିଏ କେନ୍ତା ଖାଏସି ଇଟା। ତାପରେ ମୋର୍ ବାରି ଆଏବା ଇଟା, ତାପରେ ମୁଇଁ ଧରଲି, ତାକେ ଫିର୍ ମୁଇଁ ବି ଖୁଆଲି, ଟୋଟାଲି ବି ନାଇଁ କାନ୍ଦୁଥି। ଦେଖୁନ୍ କେନ୍ତା ପୁରା ଚାଟି ଦେବା କାପୁଲ କାପୁଲ, ଟୋଟାଲି ବି ନାଇଁ କାନ୍ଦି। ଇଟା ତାର୍ ମା ଏ, ମୋର୍ ତରାଟା ଯେନ୍ଟା କି, ସେ ଏବେ ଖୁଆବା, ଧରବା ଟିକେ ଗେଲ କରିଦେବା ବି, ଦେଖାମି ଆପଣମାନକେ ହେଟା ବି। ଆପଣମାନେ ବି କେନ୍ତା ଏନ୍ତା କରସନ୍ କି ନାଇଁ ଯେ କହେବେ, ଆମର୍ ଆଡ଼େ ଏନ୍ତା କରସନ୍, ଯାହାର ଆଡ଼େ ଯେନ୍ତା ପାରଲା ସେ ଏନ୍ତା ହେନ୍ତା। ଆଉ ଇଟା ତାର୍ ମା, ଆଉ ଇଟା ତାର୍ ସୁରୁମା, ସେ ବି ଖୁଆବା। ଆଉ ତାପରେ ଲାଷ୍ଟ ମୋର୍ ନଣନ୍ଦ ଯେନ୍ଟା ସବକର୍ନୁ ଛୋଟ୍, ସେ ଖୁଆବେ। ତାପରେ ଛୁଆକେ ନୂଆ ଖୁଆଇ ସାରଲା ପରେ ତାପରେ ଆମେ ଖାଏମୁ। ଆଉ ଦେଖୁନ୍, ଏବେ ଆମର୍ ମାନକର୍ ବାରି ଆଏବା। ଇଟା ବଡ଼ମା ତାର୍ ନାନୀ ନିଜରଟା ଯେନ୍ଟା କି ଲାଷ୍ଟରେ ଖୁଆଲେ, ସମସ୍ତଙ୍କେ ଦେଲେ, ଇତାର୍ ହାତୁ ସେତାର୍ ହାତରୁ ଗଲା। ତାପରେ ତାକେ ଟିକେ ଶୁଏଇ ଦେନୁ, ଶୁଇ ଦେଲା। ଆଉ ତାପରେ ଆମେ ସମସ୍ତେ ଇଟା ନୂଆ ଖାଏମୁ, ଭଗବାନକେ ଡାକିକିନା ନୂଆ ଖାଏଲୁ। ଇଟା ମୁଇଁ ଖାଉଛେଁ ଦେଖୁନ୍, ନୂଆଟା ନା ବଢ଼ିଆ ଲାଗ୍ସି। ମୋର୍ ମା ଘରେ ତ ଟିକେ ଅଲଗା କରସନ୍, ଇନ ଖିରିରେ ଦେସନ୍। ତାପରେ ଇଟା ଭାତ୍ ତୁନ୍ ବାଢ଼ନୁ, ଖାଇ ସାରଲେନ। ଭିଡ଼ିଓ ନାଇଁ କରି, ମୁଇଁ ଦିଆ ଥୁଆ ଟିକେ କରି ଲାଗଲି ଯେ। ତାପରେ ଇଟା ଆମେ ମାନେ ଫିର୍ ଖାଏନୁ, ଖାଉଛୁଁ। ଦେଖି ଦଉନ୍ ଆଇଟମ୍ ମାନେ, ଜହ ଆଇଟମ୍ ନି କରିନ ଏଥର। ଆଉ ଏଥର ବହୁତ ଗରମ ବି ଲାଗୁଥିଲା। ଆପଣମାନଙ୍କର ଆଡ଼େ କେନ୍ତା ଗରମ ଅଛେ, ନୂଆଖାଇ ବେଲେ କେନ୍ତା ଗରମ ଥିଲା ଯେ ବି କହେବେ। ଆଉ ତାପରେ ଇଟା ନୂଆ ଖାଇ ସାରଲା ପରେ ନୂଆଖାଇ ଜୁହାର ସମସ୍ତଙ୍କେ କରନୁ। ନୂଆଖାଇ ଯେନ୍ତା ଜୁହାର କରସୁଁ, ନୂଆ ଖାଇଲା ପରେ ବଡ଼ମାନଙ୍କରନୁ ଆଶୀର୍ବାଦ ନେସୁଁ। ପହେଲା ଭଗବାନର ଆଶୀର୍ବାଦ ନେସୁଁ, ଆଉ ଭଗବାନକେ ମୁଡ଼ିଆ ମାରିକିନା ତାପରେ ସବ୍ ବଡ଼ନୁ ଷ୍ଟାର୍ଟ କରି ଆନସୁଁ ଛୋଟ୍ ତକ୍। ଛୋଟ୍ ମାନକେ ତ ଜୁହାର ନି କରୁଁ, ବଡ଼ମାନକେ ଜୁହାର କରସୁଁ। ଆଉ ଇଟା ଦେଖୁନ୍, ସମସ୍ତେ ମୁଡ଼ିଆ ମାରୁଛନ୍, ଜୁହାର କରୁଛୁଁ। ଆଉ ସମସ୍ତଙ୍କେ ଜୁହାର କରି ସାରଲା ପରେ ଆମେ ଫିର୍ ବାହାରକେ ବି ଯିମା। ବାକି ହେଟା ମୁଇଁ ନାଇଁ କରିନ, କାଏଁଯେ କି ଶାଶ୍ ଘରେ ମତେ କରବାର୍ ଲାଗି ଲାଜ୍ ଲାଗଲା। ଆର୍ ଇଟା କହି ଦଉଛେଁ ଆପଣମାନକେ, ଇଟା ମୋର୍ ଫାର୍ଷ୍ଟ ଭିଡ଼ିଓ ଏ, ବେଲେ ଫାର୍ଷ୍ଟ ୟୁଟ୍ୟୁବରେ ଭିଡ଼ିଓ। ମୁଇଁ ଭାବୁଥିନି ଗଣେଶ ପୂଜା ଦିନ ଛାଡ଼ମି ବୋଲିକିନା, ବାକି ମୁଇଁ ଟିକେ ଏଡିଟିଂ ଜାନି ନି ପାରବାର୍, ଫିର୍ ବି ଇଟା ଧୀରେ ଧୀରେ ହେବା ଏକ୍ସପିରିଏନ୍ସ। ଆର୍ ଆପଣମାନେ ମୋର୍ ଚ୍ୟାନେଲ୍କେ ଟିକେ ସପୋର୍ଟ କରବେ ବେଲେ ମତେ ବି କରବାର୍ ଲାଗି ଇଚ୍ଛା ଲାଗ୍ବା। ଦେଖୁଁ କେନ୍ତା ହେବା, କେତେ ଦୂର୍ କରିପାରମି ଯେ। ମତେ ଏନ୍ତା ଲୋକର୍ଟା ଦେଖି ଦେଖି ବହୁତ ମନ୍ ଲାଗଲା ଯେ କଲି। ଫେର୍ ବି ଭାବଲି କର୍ମି କି ନେଇ ଗା ବୋଲିକିନା। ତାପରେ ମତେ ଦେଖିଲେ ବଢ଼ିଆ ଲାଗେ, ଲୋକମାନେ କେନ୍ତା ବଢ଼ିଆ ଛାଡୁଛନ୍, ତାଙ୍କର୍ ଗୁଟେ ମେମୋରି ଏକ୍ସପିରିଏନ୍ସ ମାନେ ଦଉଛନ୍, ମୁଇଁ ବି ହେନ୍ତା କର୍ମି ଭାବଲି। ଆଉ ଇଟା ଦେଖୁନ୍, ମୁଇଁ ହେତ୍କେ ମୁଡ଼ିଆ ମାରୁଛେଁ। ପହେଲା ବୁଢ଼ୀ ନାନୀକେ କଲି, ମୁଡ଼ିଆ ମାରଲି, ତାପରେ ବଡ଼ମା, ତାପରେ ବୋବାକେ କଲି, ତାପରେ ଫେର୍ ଗୁଟେ ବଡ଼ମାକେ କଲି। ତାପରେ ଇଆଡ଼େ ଆଉ ଜଣେ ଥିଲେ, ନାନୀ ଜଣେ କି ବୁଢ଼ୀ କିଏ ଗୁଟେ ଥିଲେ, ତାଙ୍କେ କରିଗଲି। ଆଉ ଇଟା ସମସ୍ତେ ମୁଡ଼ିଆ ଜୁହାର ହେଲା ପରେ ବାକି ଯେନ୍ ମାନେ ଅଛନ୍ ତାଙ୍କେ ବାହାରକେ ମୁଡ଼ିଆ ମାରି ଯାଏସୁଁ। ମୁଡ଼ିଆ ବେଲେ ହେନ୍ତା ବୁଲସନ୍ ନ ସବେ। ହେଟା ଆଉ ଆର ଥର ନୂଆଖାଇରେ ହେଟା ଦେମି, କେନ୍ତା କରସୁଁ ଯେ। ଆଉ ଇ ମଝିରେ ଟିକେ ଏନ୍ତା ହେଇଯାଇଛେ ଭିଡ଼ିଓ। ତାପରେ ଇଟା ମୁଇଁ ହେତ୍କି ଲାଷ୍ଟରେ ମୋର୍ ହଜବେଣ୍ଡକେ ନମସ୍କାର କଲି। ତାପରେ ମତେ ଏବେ ମୋର୍ନୁ ଛୋଟ୍ ମାନେ କରବେ। ଏଟା ବି ଟିକେ ଅଛେ, ବସି ପଡ଼ମି ଏବେ। ଆଉ ତାପରେ ମତେ ଛୁଆମାନେ ଯେନ୍ଟା କରବାର୍ କଥା କରବେ। ଏଟା ମୋର୍ ଦିଅରଟେ, ଏଟା ମୋର୍ ଦିଅର୍ ଦାଏରେନ୍ ଦୁଇଟା ମୁଡ଼ିଆ ମାରଲେ। ଆଉ ଆପଣମାନେ କେନ୍ତା କେନ୍ତା କରସନ୍ ଯେ କମେଣ୍ଟ କରବେ ସବୁ, ଆର୍ ମୋର୍ ଭିଡ଼ିଓ କେନ୍ତା ଲାଗ୍ଲା ଯେ କମେଣ୍ଟ କରି କରି ବି ବତାବେ। ଫାଷ୍ଟ ଫାଷ୍ଟ କରିଛେଁ ତ ହେତ୍କି ଭଲ୍ ନି ହୁଏ, ଧୀରେ ଧୀରେ ଏକା ଶିଖ୍ମି। ପହେଲା ଜିନିଷ୍ କିଛି ବି ଭଲ୍ ନି ହୁଏ ହେନ୍ତା, ଆର୍ ହେବାର୍ ଜିନିଷ୍ ଭଲ୍ ହେଇ ବି ଯାଏସି। ଇଟା ଯେହେତୁ ଭିଡ଼ିଓ କରିଛେଁ ବେଲେ ଭଲ୍ ନି ହେଇଥିବା। ଇଟା ଦେଖୁନ୍, ଗ୍ରୁପ୍ ଫଟୋ, ନୂଆଖାଇ ଜୁହାର କଲାଟା। ମୋର୍ ତରଫରୁ ଆର୍ ମୋର୍ ପରିବାର ତରଫରୁ ସବକେ ନୂଆଖାଇ ଜୁହାର। ଇଟା ଆମର୍ ପଡ଼ାରେ ଗଣେଶ ପୂଜା ହେଇଥିଲା, ତ ସେନକେ ବୁଲି ଗନୁ ଗଣେଶ ମହାପ୍ରଭୁକେ ଦର୍ଶନ ବେଲେ ଫଟୋ ମାନେ ଉଠେଇଥିନୁ, ବେଲେ ଫଟୋ ମାନେ ବି ଛାଡ଼ି ଦେଇଛେଁ, ଦେଖୁନ୍। ଆଉ ମୁଇଁ ଭିଡ଼ିଓକେ ଏଣ୍ଡ କରୁଛେଁ।